No, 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 no. Auto ଆଉଛେ, ଟ୍ୟାକ୍ସି ଆଉଛେ। ଇଟା ସେ ଗାଁ ହେ ନା? ସେ ଗାଁ ନୁହେଁ ବୋ, ସେ ଗାଁଟା ହେ, ହେଲେ ମପାଲି ନା। ହେନ୍ତି ଅଛେ। ନାଇଁ ଫେରେ ପାରେ ବୋ। ମହା ସେକ୍ସି ବୋ, ଇ ଖରା ମହା ସେକ୍ସି। କେତେ ସେକ୍ସି ବୋ। କେନ୍ ହେଲେ ଗୁଟେ। ଚଲ, ଯା, ଯା, ଯା। ଏ, ଶୁନ୍ ତ, ତୁଇ ସୁଟିଂ କରତା, ଏଇ ବାବୁଟାକେ ଟିକେ ମୁଇଁ କିଛି ପଚରେ ପକାସି। ସୁଟିଂ କର ବୋଲଛେ ନା ବୋ। ନି ଆନି କାଞ୍ଜି ଧରକଟା। ତୁଇ ମୋ ବାଳର କ୍ୟାମେରାମ୍ୟାନ ହେଇଛୁ ବୋ ଏଇଟା? ତୁଇ ତ କହେଲୁ ଧରବି ବଏଲୁ, ବଏଲେ ମୁଇଁ ନି ଧରି। ତୁଇ କ୍ୟାମେରାମ୍ୟାନ ହଉ କି ମୋର୍ ସେ। ତୁଇ ତ ଏନ୍ତା ଖରା ସେକ୍ସି ଯେ ତ ମୁଇଁ ନି ପାରଲି, ଭୁଲି ଗଲି। ହେ ବୋ, ତୁଇ ଏନ୍ତା କରବୁ କ୍ୟାମେରାମ୍ୟାନ, କେନ୍ତା କ୍ୟାମେରାମ୍ୟାନ ଟା ବୋ, ତୁଇ କ୍ୟାମେରା ନି ଧରୁ? ଯେ ଶୁନ୍ ତ, ତୁଇ ଜାନିଛୁ କ୍ୟାମେରା ନି ଆନି, ମୁଇଁ ଜାନିଛି କ୍ୟାମେରା ନି, ବାକି ଲୋକ ଥୋଡ଼ି ଜାନିଛେ। ଫୋନ୍ ଥି ଉଠେଇବ। ମୋବାଇଲ ଥି କାମ ଚଲେଇ ଦେମା। ହଁ, ଠିକ୍, ଚଲ, ଚଲ, ଚଲ। ଯଉଁ। ଏ ନା ବୋ, ଛୁଆଟେ ବଇଛି ଯେ, ପଚରା ତ। ମୁଇଁ ତାକେ ପଚରା, ତୁଇ ସୁଟିଂ କର, ହେଁ? ଚଲ, ଚଲ, ମୁଇଁ ଗାଡ଼ଲି। ଓଇ, ଓଇ। ର, ର, ଗାଡ଼ଲି ର। ର, ମୋର୍ ଫୋନ୍ ଭର ଦେ। ତୁଇ କର ତ, ଇଖିନି କର। କଟ୍। ଦେଖ, ଖୁଟା। ତୁଇ ଗାନା ଗୁଡ଼ି କର, ଜଲଦି କର। ର, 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 ମୋର୍ ଲହ ଲଗେଇ ଦେ, ଲହ ଲଗେଇ ଦେ। କ୍ୟାମେରାଟା ବି ତ ତତେ କହିଥିଲି ବୋଲି ଦେ। କର ବୋ ଏ। ହଁ, ଦେ, ମାର, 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 ଉଡ଼ା। ହେଲା, ହେଲା। ବବାକେ ପଚରା। ଏ ବାବୁ, ଶୁନ୍ ତ ବୋ, ସେ ଯେନ୍ ତମର ଘର ରୋଡ କାମ ବୁନୁଛେ ଯେ କେନ୍ତି ଅଛେ କହ ତ? ହେଦି। ହେଦି? ହଁ। ଏ ବା, ଯୋଉ ଚଲ, ହେଦି ଯୋଉ, ହେଦି ଯୋଉ ଚଲ। କେତେ ବାଟ? କେତେ ବାଟ ବା? ବୁଆ ମହା, ଯୋଉ ତ ଜର ପାଇମା ହେବା, ଚଲ। ଯୋଉ, ଯୋଉ। ହେ, ଯୋଉ, ଯୋଉ ତନେ ଯୋଉ, କେତେ ଦୂର ବାଜେ ଜମା? ମତେ ତ ବଡ଼ା ସେକ୍ସି ବୋ ଖରା। ଭାଇ, ଇବୋ ଚଲବା, ମହା ସେକ୍ସି ଯେ କାଁ କରବୁ କହ ତ? ଚଲବା, କାମ ଚଲେ, ପୁଡ଼େ ଦେମା, ପୁଡ଼େ ଦେମା। ଯୋଉ। କେତେ ବାଟ ବୋଇଲତେ ଯେ ବବା ତ ଜାନଲା ନି ବୋ। ଏ ବବା ତ ଜାନା ନି ବୋ, ବେଡ଼ାଟା। ହେ ବୋ, ଚାଲି ଚାଲି କରି ମୁଇଁ ଅଧା ହଇରାଣ ହେଇଗଲି ନ, ଇଟା କେତେ ବେଲେ ପଟ୍ଟା ପାଇମା ଯେ? ମୋର୍ କାନିଆ ମତେ ଚିହ୍ନି ନା ପାରନ, ମତେ ଘରୁ ଖେଦ ଦବ। ଇ ଖରା ଥି ବୁଲି ବୁଲି କଲା ଆଇଯିମା ନା, ଘରେ କନିଆ ଢୁକି ନି ଦିଏ, ସେ କଲା କୁକୁର ପଲେଇ ଆଇଛେ ବୋଲବା, ଜାନିଛୁ ତ? ଛାଡ଼ି ଦେବି, ବନ୍ଦ ନି କରେନ। ମୁଇଁ ଛାଡ଼ି ଦେବି କାଁ? ଏ, ହେ ରାସ୍ତାଟା ବାଗି ଲାଗୁଛେ ବଉଆ। ଓହ, ଉଇଥିଲା ବାଗି ଲାଗଲା ରେ। ଏ ବାବା, ପାଇଲା, ପାଇଲା, ପାଇଲା। ଇ ରୁଟ୍‌ଟା ରେ ବୁଆ, ଇ ରୁଟ୍‌ଟା। ଆଜ୍ଞା ଜୁହାର, ମୁଇଁ ହେ ଝୋଲଝାଲ ନ୍ୟୁଜ୍ ବାଲା। ଏ ବା ହଟ୍ ତ ରେ, କ୍ୟାମେରା ନି ଦିଶବାର୍, ହଟ୍ ତ, ତୁଇ ଡିଷ୍ଟର୍ବ କରି ଦେସୁଛେ। ଭଲ୍ ଦିଶୁଛେ ତ? ଆମେ ଆସିଛୁଁ ପତ୍ରାପାଲି ଗାଁର ଯେନ୍ ଖେକଡ଼ି ରୋଡ୍‌କେ ବନାବାର୍ ଲାଗି କାମ୍ ଚାଲିଛେ, ସେଟାକେ ଦେଖବାର୍ କାଜେ ଯାଞ୍ଚ କରମୁ ଆମେ କି ଏ ରୋଡ୍‌ଟା କେନ୍ତି ବନୁଛେ। ଇଟା ତ ରୋଡ୍ ହେ, ବେଲେ କାମ୍ ଚାଲିଛେ ଏଦି। କ୍ୟାମେରାମ୍ୟାନ୍ ଟିକେ ଦେଖୁନ୍ ରୋଡ୍‌କେ କେନ୍ତା କାମ୍ ଚାଲିଛେ ଯେ। ଇଟା ଦେଖୁନ୍, ଇଟା ଏତ୍କି ମାଏଟ୍ କୁଡ଼ି ଦେଇଛନ୍। ଇଟା କୁଡ଼ା ହେଇଛେ ନୂଆ ରୋଡ୍ ବନବା ବୋଲିକିରା। ରୋଡ୍‌ଟା ବାକି ଯାହା ପଛେ କହ ଭଲ୍ ବନୁଛେ, ମକେ ବହୁତ ଖୁସି ଲାଗଲା। ଇନେ ମୁନୁଷ୍ ଚାଲବା, ଏଠି ଗାଏ ଗୋରୁ ଚାଲବା, ଗାଡ଼ି ମଟର ନି ଚାଲଲେ କାଁ ହେଲା, ଲୋକ୍ ବାଇକ୍ ନି ଚାଲଲେ କାଁ ହେଲା, ଛେଲ୍ ଗୋରୁ ହାତୀ ମେଣ୍ଢା ସବୁ ଚାଲବେ। ଲେକିନ୍ ଯାହା ପଛେ କହ, ଇ ରାସ୍ତାଟା ମକେ ବଢ଼ିଆ ଖୁସି ଲାଗୁଛେ ଯେ ଇ କାମଟା ହଉଛେ ବୋଲିକିରା। ଏ ବା, ବାସି ବାସି ମହକସି ରେ। ମହା ମହକଲା ବୋ, ଇଟା କାଏଁ ଏଟା ବସছে ଯେ? ନା ବୋ, ଏ କ୍ୟାମେରାମ୍ୟାନ୍, ତୋକେ ବାସୁଛେ ଭାଇ? ନି ମହକବାର୍ ବୋ, ତତେ ନ ମହକୁଛେ ଯେ ଖାଲି। ମହା ଉଡ଼ୁଆ କଥା କହିଲୁ ବୋ, କେନ୍ତା ପୁରା ଅତର ଅତର ମହକି ଯାଉଛେ, ତୋକେ ନି ମହକୁବା। କାଏଁ କେନ୍ତା ବାସୁଛେ ଯେ? ମହା ମହକୁଛେ ବୋ। ଦେଖ ନା ବୋ, କେନ୍ କେନ୍ କାଣା ମହକୁଛେ ଯେ। ଛାଡ଼ଲୁ କେ ବୋ? ହଁ, ହଁ। ଇ ଦୁଇଟାକେ ପଚରମୁ ତ, ଇ ଦୁଇଟାକେ। ଯାଉ, ଯାଉ, ଯାଉ। ଫେର୍ ର, ର, ଟିକେ ମାଡ଼ି ଦେଲି କାଣା, ଢିଣାଟା। ହଳଦିଆ, ହଳଦିଆଟା ଥିଲା। ହେ ବୋ, ଏ ବୋ। ଚଲ, ଚଲ। ଇରାକେ ପଚରେ ପକଉ। ଦିନ କଣା ଅନ୍ଧା ଲେଖେ ନି ହେବୁ ନବୁ। ଏ ବୋ, ବା, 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 ଶୁନ ତ, ଶୁନ ତ। କାହିଁ ଯାଇଥିଲ? ଭୁଜି ଖାଇ ଯିବୁ? ଯିବୁ ହେଲେ କୁହ ଭାଇ, ଆମେ ନାଇଁ ଛାଡ଼ମୁ ତ କେଲେ। ଏ ଶୁନ ତ, ଏ ଶୁନ ତ। ଏ ଲୁଟା ଲୁଟୁ ଧରିକିରି କାହିଁ? ହଗି ଯାଇଥିଲୁ ବୋ ପିଲା, ବୁଝୁନି କେନ୍ତା? ତୁଇ ଗଡ଼ୁ ଦେଖଲୁ ମାନେ ବୁଝବାର କଥା, ଆମେ ହଗି ଯାଇଥିଲୁ। ତମେ ହଗି ଯାଇଥିଲ? ଆଉ? ଆଉ? ନେଲେ କାଣା ହାତ ଧୁଇ କାଜି ମୁଁ ହେଦି, କୁନାଦି। ନା ବୋ, ତମେ ଦୁଇଟା ଯେନ୍ ବାହାରେ ହଗୁଛ ଯେ, ଏଟା ଲେଟ୍ରିନ୍ ପରେ ସରକାର ଦେଇଛେ, ବାହାରେ ହଗୁଛ ଯେ ତମେ ଗାଁଟାକେ ଦୁର୍ଗନ୍ଧ କରୁଛ, ଜାଣିଛ କି ନି? ଦୁର୍ଗନ୍ଧ? ରହ, ରହ, ଇ ନି ଜାନି। ହେଁ? କହିଦଉନ୍ କାଣା? ବାହାରେ ବସବାର ଫାଇଦା ତୋତେ ବତାବି? କାଏଁଟା? ପୁରା ଶାନ୍ତିରେ ବସିଯିବୁ। ସୁଲସୁଲେଇ କରି, ସୁଲସୁଲେଇ କରି ପବନ ବାଜୁଥିବା। ଓହୋ, ହେନ୍ତା ଆଉ ଟିକେ କହିଦେଲେ ମୋର ଆଉ ଟିକେ ବାହାରି ଯିବା। ପୁରା ଧ୍ୟାନ। ପୁରା ସେ ତାକୁ ପବନ। କାଁ କହିସି ରେ ଇଏ? ପବନ ଧୁକୋ ଧୁକୋ, ଧୁକୋ ଧୁକୋ, ଧୁକୋ ଧୁକୋ କରି ବାହାରିବା। ହେତେଲେ ଯେନ୍ ଇଞ୍ଜିନଟା ଛାଡ଼ସି, ଓହୋ ହୋ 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 ହୋ। ଟ୍ରେନ୍ ଇଞ୍ଜିନ ଫେଲ୍ ହେଇଯିବା ବାବୁ। ଇ ପେଟର ଲାଗି କୁଛ ଭି କରେଗା, ବୁଝଲୁ? ଇ ଲାଟ୍ରିନ୍‌ରେ ତ କାଣା, ଲାଟ୍ରିନ୍‌ରେ ପବନ ଟିକେ ପାସ୍ ନି କରେ। ଇନେ ଆମ୍ ଗଛର ପବନ, ପିପିଲ ଗଛର ପବନ, ସେତାର ପବନ, ପବନ। ଇତାର ପବନ, ସେତେ କେତେ ମାରସି, ତମେ କାଣା ଜୋରେ? ଦେଖ, ଓ, ଇରା କାଁ? ଇ ସହରିଆ ଲୋକ ତମେ କାଣା ଜାନିଛ ରେ? ନ୍ୟାଚୁରାଲ ପବନ, ପୁରା ପିଓର। ଇରା ପୁରା ଡାଣେ ଗାଣେ ହଗିକିରି ତରା ତରା ହଗୁଛନ୍। ହଁ, ଡାଣେ ଗାଣେ ବୋଲସି। ସକାଲ ପହଲେ ତମର ବାଗିର ନୁହଁ ଆମେ, ହେଇ ନା, ମୁଁ ହେଇ ନା ଏନ୍ତା କରମୁ। ହଁ, ହେ ଗୁଟେ ଜାଗାରେ ତମେ ହଗଛ, ଆମେ ନାଇଁ, ଆମେ ରହିଆ ଲୋକ। ଯେନେ ଦେଖଲୁ ସେନେ ହଗମୁ। ବୁଝଲୁ? ମୁଇଁ ପୁରା ଫ୍ରେଶ ବାଲା ହୁଁ। ଇ ବା ବା। ଦେଖବ କେଁ? ତମେ ମାନେ ଅପରିଷ୍କାର କରାବ। ର, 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 ର। ମୁଇଁ କହି ଦଉଛେଁ। ଝାଡ଼ାକୁ ଯେ କରେ ଛି ଛି, ତାକୁ ନ ମିଳେ କିଛି କିଛି। ବାଃ। ଝାଡ଼ାକୁ ଯେ କରେ ଛି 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 ଛି, ତାକୁ ନ ମିଳେ କିଛି। ଝାଡ଼ାକୁ ଯେ କରେ ୱାହ ୱାହ, ତାକେ ମିଲଛି ଗୁର୍ଦୁ ଗୁର୍ଦୁ। ଏଗରା କାଁ କାଁ କଥା କହେସନ୍ ଯେ ବୋ, ପୁହୁରିଆ ଏଗରା। ପୁହୁରିଆ ଏଗରା ବୋଲସି। ଦାଦା। ନା ବୋ। ର, ର, ର। ତୁଇ ଝାଡ଼ା କରସୁ। ଦାଦା, ଇଏ ସହରିଆ ବାଗିର ଲାଗୁଛେ। ସହରିଆ, ଇମାନଙ୍କର ଗୁହୁରେ କାଣା ସୁନା ରୂପା ବାହାରସି ବେ? ସହରିଆ ବାଲା ନା। ହେଇ ତ ମସଲା ବାହାରସି। ଚନା ଦାଲ, ପନିର ତରକାରୀ, ପୁରିଆ ଏଗରା ବୋ। ଶିକାର, ଏ, ଏ, ଶିକାର। ହେଲା, ହେଲା, ଏ ବୋ, ଏ ହଗରା। ଶିକାର। ଏ, ହେଲା, ହେଲା। କାଲ୍ ଦଦାର ବିହା ଥିଲା ରେ। ମୋର୍ ଦଦା ଦୀପକ, ସେ ବିଚରା ବିହା ହେଲା ଯେ, କା ଶିକାର ଦେଇଦେଲା। ଆଜ୍ ବି ଦେବା ବୋ। ଆଜ୍ ବି ଦେବା। ଆଜ୍ ବି ଦେବା। ଏ ବା। ବାବୁ। ହଁ। ତୋର ଦଦା ତ ଏଖନ ଫିର୍ ଦେବା। ହଁ, ଦେବା। ବେଲେ ତମେ ଫିର୍ ଖାଇବ, ଫିର୍ ହଗବ ଏନ୍ତା। ହଇ। ହଗି ହଗି ଖାଉතුମୁ, ଖାଇ ଖାଇ ହଗୁතුମୁ, ହଗୁතුମୁ ଖାଉතුମୁ, ହଗୁතුମୁ ଖାଉතුମୁ, ହଗୁතුମୁ ଖାଉතුମୁ। ରୁଟି। ତୋର ବୁଆର ଚିଙ୍ଗଡ଼ି। ଏ! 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 ତାର ବୁଆର ଉପରେ ନି ଯିବୁ। ତାର ବୁଆକେ ବୋଲି ମୁଇଁ ଶୁଖାବି। ମୋର୍ ବୁଆ ଉପରେ ଯାଉଛି। ତୋର ବୁଆଟା ମୋର୍ ବଡ଼ ବାପା ହେ। ଆଚ୍ଛା। ପଳେଇ ଆଇଲା ବୁଆ ଉପରେ ଉଠକାବାର ବାଲା। ବୁଝଲୁ? ହଗା ଉପରେ ଉଠକାବୁ, ଉଠକାବୁ, ଇଏ ବୁଆ ଉପରେ ନି ଉଠକାବୁ। ତୁଇ ମୋର୍ ବୁଆ ଉପରେ କେନ୍ତା ଯାଉଛୁ? ତୋର ବୁଆ ଉପରେ ମୋର୍ ବଡ଼ଖା ବାପା। ଆଚ୍ଛା। ଆଚ୍ଛା। ବେଶୀ କହବୁନି। ଦେଖୁ, ପିଟି ଦେବି ମୋର୍ ବାପା। ତୁଇ ତ ସେ ପିଟି ଦେବା, ପିଟି ଦେବା, ହଗି ଦେବି। ବୁଝଲୁ? ଏ ବୋ, ତମର ହଗବାର ବିଷୟରେ କହିଦେଲି ଯେ ମୋର୍ ଗୁହୁକେ ଛିତିର ବିତିର, ଛି, ଛି, ଛି। ମୋର୍ କଲଜା ଛିତିର ବିତିର କରିଦେଲ ଶଲେ। ଜିନ୍ଦା ଅଛୁ ବୋ। ହଗବାର ବିଷୟରେ ତମେ ଏନ୍ତା କହବ, ଗଲା ଅପରିଷ୍କାର ଗିରା, ବାଟେ ଘାଟେ ହଗି କରି। ତୁଇ ଗୁଟେ ଦେଖା ଯାଉଛି। ତୁଇ ଗୁଟେ ଦେ। ଆଉ ଏନ୍ତା କେବେ କହବୁନି। ବୁଝଲୁ? କାଁ କରୁଛ? କାଁ କରୁଛ? ଏଠି କାଁ ଅଛ? ଇ ଶଳାକେ ପିଟି ଦେବି। କାଁ କହୁଛ କାଁ? ହଗା ବିଷୟରେ ଉଠକଉଛେ। ଏ, ତୁଇ ହଗା ବାରେ କହୁଛୁ? ହଁ? ଏ, ତୁଇ ହଗା ବାରେ କହୁଛୁ? ମତେ ଏକ ହଗା ଲାଗୁଛେ, ହଗା ନି ଲାଗତା ନା, ଏଖନ ଦେଖୁ, ଏକ ପିଟି ଦେତି ଏଖନ। ତୋର ଗୁହୁ ଛିତର ଭିତର କରିଦେତି। ହଁ। ଦେ ତ ବୋରା। ନା, ବୋରା। ରହ ତ ତୁଇ। ହଗି ହଗା ଲାଗୁଛେ। ତୁଇ ଏଟାକେ ସମ୍ଭଲା। ନାଇଁ, ନାଇଁ, ପୁରା ଛିତର ଭିତର କରିଦେତି ଏଖନ। ଏ ବା, ହଗରା। ତୁଇ ହଗା ବାରେ କହି ଦଉଛୁ। ଆମର ହଗା ବିଷୟରେ ଉଠକାବୁନି। ଆମେ ଘରେ ନି ହଗୁ, ତମେ ଏକରା ଘରେ ହଗସ, ଆମେ ବାହାରେ ହଗସୁ, ବୁଝଲୁ? ତମେ ପେପର ତି ହାତ ଦିସ, ଆମେ ପାଏନ୍ ତି ଦିସୁ। ତୋର ବାରି। ଶୁଙ୍ଘ ପପିଲା। ଛି ବେ, ପୁରିଆ ଆସଲା। ଛୁଇ କାଣା ପୁରିଆ କହୁଛୁ ବେ? ତମର ବାଗି ନଉନ, ଆମେ ଏଇ ଘରେ ହଗମୁ, ଘରେ ନ କାଗଜରେ ପୋଛି ହେମୁ ବାଲା। ଇ, ଅପରିଷ୍କାର ଗ୍ରାମ। ପିଟମା କା? ପିଟମା। ପିଟ, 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 ପିଟ। ବାହାରି ଯିବା ହେଲେ। କାଲ ବେଶୀ ପାଇପ୍ ପିଇ ଦେଇଥିଲି ବୋ। ତ କେ ପିଟ, ପିଟ ତ ଡାକି। ତୁଇ ଗୋଡ଼ଟା ଦେ ତ, ମୁଇଁ ହଗି ଆଇସି। ଦେ। ଯା, ଯା, ଜଲଦି ଆବୁ ଯା, ମୁଇଁ କଲର ତୁଇ ଏଇନେ ଥିବୁ। ରେ ବୋ। ହଗିକିରି ଆଉଛେ 2 ମିନିଟ୍‌ରେ। ତୋକେ ବି ପିଟବି, କ୍ୟାମେରାମ୍ୟାନ କେ ବି ପିଟବି। ରହ, ମୁଇଁ ଆଉଛେ। ଦେ ବୋ, ଏ କ୍ୟାମେରାମ୍ୟାନ କାଁ କଥା ନାଇଁ। ତୋତେ ବି ପିଟବି, କ୍ୟାମେରାମ୍ୟାନ କେ ପିଟବି। ଏ, ଛା, ମୁଇଁ ବି ଚମକାଛି। ଚଲ, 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 ଭାଗୁ। No, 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 no. ତୋତେ ପିଟବି। ଏ, ଛାଡ଼ ତୁ। ବେଟି ହେବୁ। ଆଜ୍ଞା, କ୍ଷମା ପାଇଁ ତ୍ରୁଟି କରମେ, ଯେନ୍ଟା ବି ଭୁଲ ହେଇଗଲା, ସରି। ମୁଇଁ ଯାଇଥିଲି ଗାଁର ବିକାଶର କଥା ଲାଗି, ଇ ଦୁଇଟା ପାଇଗଲି ଅପରିଷ୍କାର ପିଲା, ହଗରା ପିଲା ଦୁଇଟା ଲୁଟା ଧରିକିରି, ତିନିଟା ହଗରା ପିଲା ଲୁଟା ଧରିଥିଲେ, କାକା ଏରା କହିଥିଲେ, ମୁଇଁ ବୁଝି ନି ପାରଲି କିଛି। ଆଉ ସେ ଗାଁର ବିକାଶ କାହିଁ ଗଲା, ପଲେଇ ଗଲା କେ ଜାନେ। ହେଥିର୍ ଲାଗି ଭଲସେ ଲାଟ୍ରିନ୍ ଥି ହଗବ ଆଉ ଗାଁକେ ଟିକେ ନି ମହକାବ, ରାସ୍ତା ଯାଉଛେ ବାସୁଛେ। ରଖୁଛେଁ।